ଧରତୀ ଆମର୍ ସୋଲାର ସିଷ୍ଟମର ଗୁଟେ ଏନ୍ତା ପ୍ଲାନେଟ୍ ଏ, ଯେନୁ ଲାଇଫ୍ ଅଛେ। ଲାଇଫ୍ ବେଲେ ଜୀବନ, ଯେନୁ ଆମେମାନେ ରହିପାରସୁଁ। ପୃଥିବୀରେ ଖାଲି ରହେସୁଁ ଆମେ, ଲେକିନ୍ ଇତାର୍ ବହୁତଟେ ଫ୍ୟାକ୍ଟ ଅଛେ, ଯେନ୍ଟା ଆମେମାନେ ନାଇଁ ଜାନି। ମୁଇଁ ଏ କୋଶଲ ଫ୍ୟାକ୍ଟ, ମୁଇଁ ଆଜି କହେବାର୍ କେ ଯାଉଛେଁ ପୃଥିବୀର ପାଞ୍ଚଟା ଟପ୍ ଫ୍ୟାକ୍ଟ। ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। Number 1, age of the earth। ପୃଥିବୀର ବୟସ କେତେ? ଆମର୍ ପୃଥିବୀର ବୟସ ହେଲା 4.54 ବିଲିୟନ୍ ବରଷ, ବେଲେ 454 କରୋଡ଼ ଇୟର୍ସ। ଇଟା ଆପଣମାନେ ଭାବୁଥିବେ କି ସାଇଣ୍ଟିଷ୍ଟ ମାନେ ଧରତୀର ବରଷ କେତେ ଏ ଯେ କେନ୍ତେ ଜାନି ପକାଲେ? ରେଡିଓମେଟ୍ରିକ୍ ଡେଟିଂ ଟେକ୍ନିକ୍ ଏନ୍ତା ଗୁଟେ ଟେକ୍ନିକ୍ ଏ, ଯେନ୍ଥିରେ ବୈଜ୍ଞାନିକ ମାନେ କେନ୍ସି ବି ଗୁଟେ ପଥର କି କେନ୍ସି ବି ମେଟେରିଆଲର ବରଷ କାଲକୁଲେଟ୍ କରସନ୍। ଇଥିରୁ ତୁମେ ବୁଝିଯିବନ କି କେନ୍ସି ଗୁଟେ ପୁରୁଣା ପଥରକେ କାଲକୁଲେଟ୍ କରିଥିବେ। ଆଉ ଏଥିରେ ଆମକୁ ଜଣାଗଲା କି ପୃଥିବୀର ବୟସ 4 ବିଲିୟନ୍ ପୁରୁଣା ଏ। ନମ୍ବର 2, ଟେମ୍ପରେଚର ଅଫ୍ the earth. ଆର୍ଥର ଟେମ୍ପରେଚର। ହେନ୍ତି ତ ଧରତୀର ଏଭରେଜ ଟେମ୍ପରେଚର 16 ଡିଗ୍ରୀ ସେଲସିୟସ୍ ଏ, କିନ୍ତୁ ଧରତୀରେ ଯେତେ ବି ଜାଗା ଅଛେ, ଟେମ୍ପରେଚର ନର୍ମାଲ ଥିରୁ ବହୁତ ଡିଫର କରସି। ଡେଥ୍ ଭ୍ୟାଲି ବୋଲିକରି ଗୁଟେ ଜାଗାଟେ ଅଛେ ୟୁନାଇଟେଡ୍ ଷ୍ଟେଟ୍ରେ। 10 ଜୁଲାଇ 1913ରେ ସବୁଥିରୁ ବେଶୀ 56 ଡିଗ୍ରୀ ସେଲସିୟସ୍ ତକ୍ ଟେମ୍ପରେଚର ରେକର୍ଡ କରାଯାଇଥିଲା। ଆଉ ସବୁଠାରୁ କମ୍ ଟେମ୍ପରେଚର 21 ଜୁଲାଇ 1983ରେ ଭୋଷ୍ଟକ୍ ଷ୍ଟେସନ, ରୁଷିଆର ଗୁଟେ ଜାଗାନୁ ରେକର୍ଡ କରାଯାଇଥିଲା। ଇତାର -89.2 ଡିଗ୍ରୀ ସେଲସିୟସ୍ ତକ୍ ଲୋଏଷ୍ଟ ଟେମ୍ପରେଚର ଥିଲା ଭୋଷ୍ଟକ୍ରେ। Number 3, the rotation of the earth is gradually slowing down। ଆମର୍ ପୃଥିବୀର ରୋଟେସନାଲ୍ ସ୍ପିଡ୍ ବେଲେ ଘୁରବାର୍ ସ୍ପିଡ୍ ଦିନୁ ଦିନକେ ସ୍ଲୋ ହେତିଲ୍ ଯାଉଛେ। ଆଉ ଏଥିର୍ କାରଣ ହେଲା ଜନ୍। କେନ୍ ଲାଗି ବେଲେ ଚନ୍ଦ୍ର ସବୁ ବର୍ଷ 3.78 ସେଣ୍ଟିମିଟର ଦୂର ହେତିଲ୍ ଯାଉଛେ ପୃଥିବୀନୁ। ଗୁଟେ ଭିଡିଓରେ ବି ଇ କଥା କହିଥିଲି ମୁଇଁ। ଚନ୍ଦ୍ର ପୃଥିବୀନୁ ଯେତେ ଦୂର ଯିବା, ପୃଥିବୀର ଘୁରବାର୍ ବି ସ୍ଲୋ ହେତିଲ୍ ଯିବା। 3.78 ସେଣ୍ଟିମିଟର ପର୍ ଇୟର୍। ଇଟା ଶୁନଲେ ବେଶୀ ନାଇଁ ଲାଗୁଥିବା। ହେଲେ ବି ସେ 454 କରୋଡ଼ ବରଷ ପହେଲା ଜନ୍ ନୂଆ ନୂଆ ଥିଲା। ସେ ଟାଇମ୍ରେ ଧରତୀର ଆଖେପାଖେ ଥିଲା। ଆଉ ଦିନେ ହେବାର୍ ଲାଗି 6 ଘଣ୍ଟା ଲାଗୁଥିଲା। କିନ୍ତୁ 454 କରୋଡ଼ ପରେ ବେଲେ ଇହାଦେ ଦିନେ ଲାଗି 24 ଘଣ୍ଟା ଲାଗୁ। ନମ୍ବର 4, ଇ କଥା ଆମେ ସଭେ ଜାନୁଛୁ କି ଆମର୍ ପୃଥିବୀ ସୂର୍ଯ୍ୟର ଚାରିଆଡ଼େ ଘୁରି ବୁଲସି। ଆପଣମାନେ ଜାନିକରି ଚମକି ଯିବେ କି ଧରତୀର ଘୁରବାର୍ ସ୍ପିଡ୍ 30 କିଲୋମିଟର ପର୍ ସେକେଣ୍ଡ ଏ, ବେଲେ ଗୁଟେ ସେକେଣ୍ଡରେ, ସିର୍ଫ ଗୁଟେ ସେକେଣ୍ଡରେ 30 କିଲୋମିଟର ତକ୍ ଘୁରି ନେସି। ଆପଣମାନେ ଭିଡିଓ ଯେତେ ଟାଇମ୍ ଯାକ ଦେଖିଛନ୍, ପୃଥିବୀ 6000ନୁ 8000 କିଲୋମିଟର ଯାକ ଘୁରି ସାରବାନ। ଖାଲି ଧରତୀ ନାଇଁ ଘୁରବାର୍, ତାର୍ ସାଙ୍ଗେ ଆମେ ବି ଘୁରୁଛୁଁ। କିନ୍ତୁ ଇ ଜିନିଷଟା ଆମେ ଜାନି ନାଇଁ ପାରବାର୍, ଫିଲ୍ କରି ନାଇଁ ପାରବାର୍। ନମ୍ବର 5, ଆମର୍ ଗ୍ରହର ଗ୍ରାଭିଟି ଲାଗି ପୃଥିବୀରେ ଯେତେ ବି ପର୍ବତ ଅଛେ, ସବୁ 15,000 ମିଟରନୁ ଅଧିକା ନାଇଁ ହେଇପାରେ। ଯଦି ଭିଡିଓ ଭଲ୍ ଲାଗଲା, ଲାଇକ୍ କର, କମେଣ୍ଟ କର, ନୂଆ ନୂଆ ଚ୍ୟାନେଲ୍ ଖୋଲିଛେଁ, ସବସ୍କ୍ରାଇବ୍ କରିଦିଅ। Thanks for watching this video.